ଜୁହାର ସାଙ୍ଗମାନେ। କେତେ ଗରମ ହଉଛେ ତ ନାଇଁ କହରେ ବୁଆ, କିଛି ବି ଖାଇବାର୍ କେ ମନ୍ ନାଇଁ ଲାଗ୍ବାର୍। ଖାଲି ଥଣ୍ଡା ଥଣ୍ଡା ଡ୍ରିଙ୍କ ଟିକେ ଟିକେ ଯଦି ପିଉଥିବ, ମନଟା ଶାନ୍ତି ଲାଗୁଛେ, ନହେଲେ କିଛି ବି ମୁହଁକେ ନାଇଁ ରୁଚବାର୍। ତ ସେଥିର୍ଲାଗି ମୁଇଁ ଆଜି ଭାବଲି କି ଆପଣମାନଙ୍କର ସାଙ୍ଗେ ଗୁଟେ ଆମ୍ର ଜୁସ୍ଟେ ସେୟାର କରମି ବୋଲିକରି, ଯେନ୍ଟା କି ଆମେ ଯେନ୍ ବଜାରରେ ମିଲସି ମ୍ୟାଙ୍ଗୋ ଫ୍ରୁଟି କି ମାଜା ବୋଲିକରି କହେସୁଁ। ଆଉ ଇତାର୍ ଟେଷ୍ଟ ବି ଆମେ ଘରେ ବନାଲେ ପୁରାପୁରି ହେ ବଜାରର୍ ବାଗିର୍ ଲାଗ୍ବା। ସାମାନ ବି ପୁରା ବହୁତ କମ୍ ଲାଗ୍ବା ଆଉ ଅତି କମ୍ ଟାଇମ୍ ଥି ବି ଇଟା ଆମେ ବନାମା। ତ ଭିଡିଓଟା ପୁରା ଲାଷ୍ଟ ତକ୍ ଦେଖିବେ, କାଁ କରିକି ମୁଇଁ ମଝି କିଛି କିଛି ଟିପ୍ସ ଦେଇଛେଁ, ଯେନ୍ଟା କି ଆମର୍ ମ୍ୟାଙ୍ଗୋ ଜୁସ୍କେ ପୁରା ବଜାରର୍ ମାଜାର ଟେଷ୍ଟ ଦେବା। ତ ଚାଲ ଆମେ ଭିଡିଓଟା ଷ୍ଟାର୍ଟ କର୍ମା। ତ ଫ୍ରୁଟି ବନାବାର୍ ଲାଗି ଇନୁ ମୁଇଁ ଚାରିଟା ପାଚଲା ଆମକେ ଧୁଇ କରି ନେଇଛେଁ, ଆଉ ଭଲ୍ ଭାବେ ତାକେ ମୁଇଁ ପୁଛି ଦେଇଛେଁ। ଏବେ ଚାଲ ଇତାର୍ ଚୋପାକେ ଆମେ ଛଡ଼ାମା। ଦେଖ, ଆମଟା କେତେ ସୁନ୍ଦର ଭାବେ ପାଚିଛେ, ଚୋପା ବି ବହୁତ ଆସାନୀରେ ଛାଡ଼ି ଯାଉଛେ, ଆଉ ଆମର ବାସ୍ନା ତ ପୁରା ଘରକେ ମହକେଇ ଦଉଛେ। ଏତେ ସୁନ୍ଦର ବାସୁଛେ ଯେ ନାଇଁ କହନ। ତ ଆମଟା ପୁରା ମୁଇଁ ଇନୁ ଛାଞ୍ଚି ଦେଲି। ଦେଖ, ଏଥର ଗୁଟେ ଚକୁ ଥି ଇଟାକେ ଆମେ ପିସ୍ ପିସ୍ କରି କାଟିଦେମା। ଛୋଟ୍ ବଡ଼୍ ଯେନ୍ତା ପିସ୍ ହେଲେ କାଟଲେ ଚଲବା, କାଁ କରି ତାକେ ଆମକୁ ସ୍ମୁଥ୍ ପେଷ୍ଟ ହିଁ କରବାର୍ ଅଛେ। ଯେତେବେଲେ ବି ତମେ ଆମ୍ ନେବ, ପାଚଲାଟା ନେବ ଆଉ ମିଠା ଆମ୍ ନେବ। ପାଚଲା ଆମ୍ ନେଲେ କଲର୍ ବଢ଼ିଆ ହେବା ଆଉ ମିଠା ବି ବହୁତ ବଢ଼ିଆ ହେବା। ତ ଇନୁ ମୁଇଁ ବହୁତ ସାବଧାନ ହେଇକରି ଆମ୍ର ଚୋପାକେ ବାହାର କରି କରି କାଟୁଛେଁ। ତ ତମେମାନେ ବି ଯେତେବେଲେ କାଟବ, ଧ୍ୟାନ ଦେଇକରି କାଟବ, ବିଲକୁଲ ବି ନାଇଁ ହରବରାବ। ଆଉ ମନେ ରଖବ, ଆମ୍ର ଭିତର ଅଂଶକେ ତମେ ଯେତେ ଭଲ୍ କରି ବାହାର କରବ, ସେତ୍କି ଇଥି ମିଠା ହେବା। କାଁ କରି ତାର୍ ଭିତରେ ହିଁ ତାର୍ ମିଠା ଅଂଶଟା ବେଶୀ ଥିସି। ପାଚିଛେ ଆମ୍ ବୋଲିକରି ଦେଖ, କେଡ଼େ ସୁନ୍ଦର ଭାବେ ଛାଞ୍ଚି ହେଇଯାଉଛେ ଯେ। ତ ଏନ୍ତା କରି ମୁଇଁ ଚାରି ଆମ୍ର ଛାଲିକେ ଏନ୍ତା ଅଲଗେଇ ଦେଲି, ଆଉ ଏନ୍ତା ପିସ୍ ପିସ୍ କରି କରି କାଟିଦେଲି। ତ ଏବେ ଚାଲ ଆମେ ତାକେ ଗୁଟେ ଏକଦମ୍ ସ୍ମୁଥ୍ ପେଷ୍ଟ କର୍ମା। ଇ ଆମ୍ ପିସ୍ ମାନଙ୍କୁ ମୁଇଁ ଗ୍ରାଇଣ୍ଡର ଜାର୍ରେ ଏଥର ଦେଖ ପକେଇ ଦଉଛେଁ। ଇଥି ଆମେ କିଛି ପାଏନ୍ କି ଚିନି ଇହାଦେ ମିଶାବାର୍ ନାଇଁନ, ଖାଲି ଭଲ୍ ଭାବେ ଗୁଟେ ସ୍ମୁଥ୍ ପେଷ୍ଟ କର୍ମା। ଦେଖ, ଆମର ରଙ୍ଗ କେତେ ସୁନ୍ଦର ଦିଶୁଛେ କି ନି? ତ ଚାଲ ଇହାଦେ ଆମେ ଗ୍ରାଇଣ୍ଡର ଜାର୍ର କଭର୍କେ ବନ୍ଦ କରିଦେମା ଆଉ ଏଟାକେ 2 ମିନିଟ୍ ତକ୍ ଭଲ୍ ଭାବେ ଗ୍ରାଇଣ୍ଡିଙ୍ଗ କରିଦେମା। ତ ଦେଖ, ଏନୁ କେତେ ସୁନ୍ଦର ଭାବେ ପେଷ୍ଟଟା ତିଆରି ହେଇଗଲା। ଏବେ ଆମେ ଗ୍ୟାସ୍କେ ଅନ୍ କର୍ମା ଆଉ ଗୁଟେ କଢ଼େଇଟେ ବସାମା ଆଉ ଇନୁ ଫ୍ଲେମ୍କେ ଆମେ ମିଡ଼ିୟମ୍ରେ ରଖମା। ଦେଖ, କଢ଼େଇ ଗରମ ହେଇଗଲାନ, ଇଥି ଆମେ ଯେନ୍ ଗ୍ରାଇଣ୍ଡିଙ୍ଗ କରିଛୁଁ ସେ ପେଷ୍ଟକେ ଦେଇଦେମା ଆଉ ଭଲ୍ ଭାବେ ଏଟାକେ ଆମେ ମିକ୍ସ କର୍ମା। ଇ ପ୍ରୋସେସ୍ କରବାର୍କେ ଆମକୁ ପୁରା 5ରୁ 10 ମିନିଟ୍ ଲାଗିଯିବା। ଆମେ ଏଟା ଟିକେ ଟିକେ ଛାଡ଼ିକରି ଘାଣ୍ଟୁଥିମା ନ, ନହେଲେ ତ ଏଟା ତଲେ ଲାଗିଯିବା। ଆଉ ଇଟା ଯଦି ଆମେ ଭଲ୍ କରି ଏନ୍ତା ଘାଣ୍ଟମା, କାଣା ହେବା, ଆମର ଯେନ୍ କଞ୍ଚା ଅଂଶଟି ଥିସି, ସେଟା ପଲେଇ ଯିବା। ଆଉ ସେଟା ଗଲେ କାଣା ହେବା, ପୁରା ଯେନ୍ ଆମେ ବଜାରରେ ଘିନ୍ସୁଁ, ପୁରା ହେନ୍ତା ମାଜାର ଟେଷ୍ଟ ଇଥି ଆସ୍ବା। ତ ଦେଖ, ଏଟା ଫୁଟି ଆସ୍ଲାନ, ଏନ୍ତା ଫୁଟୁଥିବା ଆଉ ଏଟାକେ ଆମେ ଏନ୍ତା ମଝି ମଝି ଘାଣ୍ଟୁଥିମା ଭଲ୍ କରି। ଦେଖ, ମୁଇଁ ଏଟା କେନ୍ତା ମିକ୍ସ କରୁଛେଁ ଯେ, ଯେତ୍କି ଇଟା ଫୁଟବା, ସେତ୍କି ତାର୍ ଟେଷ୍ଟ ବଢ଼ିଆ ହେବା। ତମେ କେନ୍ତା କରି ଜାନବ ଏଟା ବଢ଼ିଆ ସେ ଫୁଟଲାନ ଆଉ ହେଲାନ ବୋଲିକରି? ଦେଖବ, ପହେଲାରୁ ଦେବ କି ପୁରା ପାନିଆ ବାଗି ଦିଶୁଥିବା, ଆଉ ତାର୍ପରେ ଯେତେବେଲେ ଘାଣ୍ଟି ବସବ, ଏଟା ଗୁଟେ ଅଲଗା କଲର୍ଟେ ଆସି ବସବା। ତ ଇନୁ ମୁଇଁ ଚିନି ଗୁଟେ ଗିନା ଦେଇଦେଲି। ଚାରିଟା ଆମ୍ରେ ମୁଇଁ ପାଏ ବାଗିର୍ ଚିନି ମିକ୍ସ କରିଛେଁ। ଯଦି କମ୍ ବେଶୀ ବାଗି ଲାଗ୍ଲା ବେଲେ ତମେ ଇନୁ ଟେଷ୍ଟ ବି କରିପାରବ। ଦେଖବ, ଯଦି ମିଠା କମ୍ ହେଇଥିଲେ ତମେ ଆଉ ଟିକେ ଇଥି ଚିନି ବି ମିଶେଇ ପାରବ, ଲେକିନ୍ ଚାରିଟା ଆମ୍ରେ ପାଏ ଚିନି ପୁରା ଯଥେଷ୍ଟ ଏ। ଦେଖ, ଚିନି ଦେଲା ପରେ ଇହାଦେ ଇଟା କେନ୍ତା ଦିଶଲାନ ଯେ ତାର୍ ରଙ୍ଗଟା। ଇଟା ଫୁଟି ଆସ୍ଲାନ ଦେଖ। ଏବେ ଆମେ ଏଥି ଗୁଟେ ଗ୍ଲାସ୍ ପାଏନ୍ ଏଡ୍ କର୍ମା ଆଉ ଇଟାକେ ଭଲ୍ କରି ଟିକେ ମିକ୍ସ କରିଦେମା। ପୁରା ଭଲ୍ସେ ମିକ୍ସ କରବି ଇଟାକେ ଆଉ 5 ମିନିଟ୍ ତକ୍ ପୁରା ଫୁଟବାର୍ ଲାଗି ଛାଡ଼ିଦେବି। ଭଲ୍ କରି ଯଦି ଇଟା ମିକ୍ସ କରି କରି ଫୁଟାମା ଆମେ, ତାର୍ କଞ୍ଚା ଅଂଶ ଯେନ୍ ଅଛେ ଇଟା ପୁରା ପଲେଇ ଯିବା ଆଉ ପୁରା ପିଇବାର୍ ଲାଗି ବହୁତ ବଢ଼ିଆ ଟେଷ୍ଟ ଲାଗ୍ବା, ପୁରା ଘିନିକରି ଆନ୍ଲା ମାଜା ବାଗିର୍ ଲାଗ୍ବା। ତ ଇଟା 5 ମିନିଟ୍ ହେଇଗଲାନ, ମୁଇଁ ଗ୍ୟାସ୍କେ ବନ୍ଦ କରିଦେଲି। ଇଟା ମୁଇଁ ଥଣ୍ଡା ହେବାର୍ ଲାଗି ଟିକେ ଛାଡ଼ିଦେଲି। ଆଉ ତାକେ ମୁଇଁ ଫ୍ରିଜରେ ଟିକେ ରଖିଦେଇଥିଲି। ଏଟା ପୁରା ଥଣ୍ଡା ହେଇଗଲାନ। ଦେଖ, କେତେ ସୁନ୍ଦର ପୁରା ଘିନି ଘିନି ଆନଲା ମାୟା ବାଗିର୍ ଦିଶୁଛେ କି ନି? ତ ଇନୁ ଆମର୍ ସୁପର ଟେଷ୍ଟି ପୁରା ଥଣ୍ଡା ଥଣ୍ଡା ମାୟା ବିଲକୁଲ ପିଇବାର୍ ଲାଗି ରେଡି ହେଇଗଲାନ। ତ ଚାଲ, ଇହାଦେ ଆମେ ଏଟାକେ ଗ୍ଲାସ୍ ମାନକୁ ସର୍ଭ କର୍ମା। ତ ଦେଖଲ ସାଙ୍ଗମାନେ, କେତେ ସହଜ ଏଇ ଫ୍ରୁଟି ବନାବାରଟା ଯେ, ଆଉ ଇତାର୍ ଟେଷ୍ଟ ବି ପୁରାପୁରି ଘିନଲା ଫ୍ରୁଟି ବାଗିର୍ ଏ। ତ ତମେମାନେ ବି ଘରେ ନିଶ୍ଚୟ ଏଇ ରେସିପିକେ ଥରେ ଟ୍ରାଏ କର, ଆଉ ଯଦି ଭଲ୍ ଲାଗବା ନିଶ୍ଚୟ ମତେ ଗୁଟେ କମେଣ୍ଟ କରିକିରି ଜନାବେ। ତ ଆଜିର୍ ଲାଗି ମୁଇଁ ରହୁଛେଁ ସାଙ୍ଗମାନେ, ଧନ୍ୟବାଦ।